ରିଭ୍ୟାଲୁଏସନ ଆକାଉଣ୍ଟ। କାଣା? ରିଭ୍ୟାଲୁଏସନ ମାନେ ପୁନର୍ଭ୍ୟାଲୁ କରବା, ଆଉ ଥରେ ଭ୍ୟାଲୁଏସନ କରବାଟେ କହେସନ୍ ରିଭ୍ୟାଲୁଏସନ। ରିଭ୍ୟାଲୁଏସନ ବନାବାର ପ୍ରାଇମେରୀ ପର୍ପସ କାଣା ନା, ନୋଟ୍ସ ଥି ଅଛେ ବୋ, କାଁ କରିଥି ତ, ଏଥି ପଛେ କମ୍ ଲେଖ୍ସି, ନୋଟ୍ସ ଥି ବେଶୀ ଡିଟେଲ୍ସ ଥି ଅଛେ। ରିଭ୍ୟାଲୁଏସନ ଆକାଉଣ୍ଟର ବନାବାର ପ୍ରାଇମେରୀ ପର୍ପସ କାଣା? ଯେତେବେଲେ ଗୁଟେ ନୂଆ ପାର୍ଟନରଟେ ଆସି, ଏସେଟ ଆଉ ଲାଇବିଲିଟିର ଭ୍ୟାଲୁଟା ଚେଞ୍ଜ ହେଇଯିସି। ଆଉ ସେ ଚେଞ୍ଜର ଫାଇଦା ପୁରନା ପାର୍ଟନର ମାନେ ଉଠାବାର କଥା କି ନୂଆ ପାର୍ଟନରକେ ଦେମା, ସେଥିର୍ଲାଗି ରିଭ୍ୟାଲୁଏସନ କରସନ୍। ଦେଖ, ମନେ କର ଯତୀନ, ବିଶ୍ୱଜିତ ଆଉ ଲିପୁନ, JBL, ତିନ୍ ଜଣ 2015 ନୁ ପାର୍ଟନରସିପ ବିଜନେସ କରୁଛନ୍। କୁକୁରା ଫାର୍ମ ଦେଇଛନ୍, JBL କୁକୁରା ଫାର୍ମ ଲିମିଟେଡ। ହେଥି ସ୍ୱରାଜ ମିଶବି କହୁଛେ ତମର ସଙ୍ଗେ, ମତେ ଭିଡ଼ କହୁଛେ ସ୍ୱରାଜ, ମୁଇଁ ବି ତମର କୁକୁରା ଫାର୍ମ ଥି କୁକୁରା କାଟିଲା। ଫାର୍ମ ସଫା କରିଲା। ଜାଣା ବି କର, ହେଟା ତମର ପଛ କଥା ହେ। ଇଆଡ଼େ ଏଖନ ଆମେ ଏକ୍ଜାମ୍ପଲ ଥି ଫୋକସ କର। ଇ 2025 ଥି ଆଏଲା ସ୍ୱରାଜ କେ। ଇଗରା ଜମିନ ଗୁଟେ ଘିନିଥିଲେ ହେ ଟାଇମ ଥିକା, ତାକର ଫାର୍ମ ଥି ତ ବନାଲେ, ତାର ସାଙ୍ଗେ ସେ ଏକ୍ସଟ୍ରା ପଇସା ନୁ ଜମିନ ଟିକେ ବି ଘିନି ପକେଇଥିଲେ। ସେ ଜମିନର ଭ୍ୟାଲୁ ହେ 4 ଲାଖ ଥି ସେମାନେ ହେତେବେଲେ ଘିନିଥିଲେ ଜମିନଟା 2015 ଥି। ଏଖେନ୍ 2025, 10 ବରଷ ହେଇଗଲାନ, ଜମିନର ଭ୍ୟାଲୁ କେନ୍ତା ବଢୁଛେ? ତମର ଆଟିଟ୍ୟୁଡ ନୁ ବି ଜାଦା ଆଟେ ବଢୁଛେ ଜମିନର ଭ୍ୟାଲୁ। ତ ଏଖେନ୍ ତାର ଭ୍ୟାଲୁ ହେଇଗଲା 12 ଲାଖ। କେତେ ଲାଖ? ଇ JBL 4 ଲାଖ ଥି ଘିନିଥିଲେ, କେତେ ହେଇଗଲା? 12 ଲାଖ। ବେଲେ ଇ ଯେନ୍ 8 ଲାଖ ଟଙ୍କା ଜମିନର ଭ୍ୟାଲୁ ବଢଲା, ଇଟା ସ୍ୱରାଜକେ ଦେବେ କି ଇ ତିନିଟା ବାଣ୍ଟି କରି ଖାଇବେ? ହେଥିର୍ ଲାଗି ରିଭ୍ୟାଲୁଏସନ ଆକାଉଣ୍ଟ ବନାସନ୍। ଯେନ୍ ଏସେଟ ଆଉ ଲାଇବିଲିଟିରେ ଯେନ୍ ଚେଞ୍ଜେସ୍ ଅଛେ, ଆଇଦର ସେଥି ଫାଇଦା ହେଇପାରେ ନା ତ ଲସ୍ ହେଇପାରେ। ତ ସେ ଫାଇଦା ଆଉ ଲସ୍‌ର ଏନ୍ଜୟଟା କିଏ କରବା? ପୁରନା ପାର୍ଟନର। ସେଥିର୍ ଲାଗି ରିଭ୍ୟାଲୁଏସନ ଆକାଉଣ୍ଟ ବନାଯିସି। ଆଉ ଗୁଟେ ଏକ୍ଜାମ୍ପଲ, ଇଗରା ଲୋନ୍ ବି ନେଇଥିଲେ ମନେ କର 2015 ଥି 2 ଲାଖ ଟଙ୍କାର। ଛୁଟବାର ନିସଲେ ଚୋର ଖାଇକରି ପଇସା ମାରି ଦେଇଛନ୍ ବ୍ୟାଙ୍କର। ସେ ଲୋନ୍‌ଟା ବଢି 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 2025 ଥି 6 ଲାଖ ହେଇଗଲା। କେତେ ଲାଖ ହେଇଗଲା? ବେଲେ ଯେନ୍ 4 ଲାଖ ଟଙ୍କା ଲୋନ୍ ଏକ୍ସଟ୍ରା ବଢିଛେ, ସେଟା ସ୍ୱରାଜ ଛୁଟବା କେଁ? ଶଲା, ଏ ହାରାମି ହେବେ ଏଇଟା। ତୁଇ ଶଲା ସମ୍ପତ୍ତି ଥି ଭାଗ ନାଇଁ ଦେବାର, ଆର୍ ଏଟାକେ ଲୋନ୍ ବି ଛୁଟି ଭାବୁ। ସେ ଭିତରେ କାଁ ଦୋଷ? ସେ କଣ ଖରାପ କି? ନାଇଁ, ସେ ଖରାପ ନାଇଁ। ତ ଏଇଟା କିଏ ଛୁଟବା? ଇ JBL, Jatin, ବିଶ୍ୱଜିତ ଆଉ ଲିପୁ। ତ ରିଭ୍ୟାଲୁଏସନ ଆକାଉଣ୍ଟ ବନାବାର ପ୍ରାଇମେରୀ ପର୍ପସ କାଣା ବୁଝଲ ତ? ଯେତେବେଲେ ଗୁଟେ ନୂଆ ପାର୍ଟନର ଆଡମିସନ କରବା, ସେ ଟାଇମ ଥି ଯଦି ଏସେଟ ଆଉ ଲାଇବିଲିଟିର ଉଞ୍ଚ ନୀଚ ହଉଛେ, ଆଇଦର ପ୍ରଫିଟ ହେବା ନା ତ ଲସ୍ ହେବା, ବେଲେ ପୁରନା ପାର୍ଟନର ଗୁଡ଼ା କାଁ କରବେ? ସେ ଫାଇଦାକେ ଉଠାବେ। ତାହେ କହେସନ୍, ସେ ଆକାଉଣ୍ଟ ଯେନ୍ ବନାବେ, ତାହେ କହେସନ୍ ରିଭ୍ୟାଲୁଏସନ ଆକାଉଣ୍ଟ। ଏଟା ସର୍ଟ କ୍ୱେଶ୍ଚନ ଥି ପଡ଼ସି, ରିଭ୍ୟାଲୁଏସନ ଆକାଉଣ୍ଟକେ profit and loss adjustment account କହେସନ୍। କାଁ କହେସନ୍? P&L ADJ account, adjustment. ଆଉ ଯେନ୍ ଇ ରିଭ୍ୟାଲୁଏସନ ଥି ଏକ ତ ପ୍ରଫିଟ ହେବା ନା ତ ଇଟା କେନ୍ ରେସିଓ ଥି ବାହାରସନ୍? ଓଲ୍ଡ ରେସିଓ ଥି। ପ୍ରଫିଟ ୟା ଫିର ଲସ୍ ହେଲେ କେନ୍ ରେସିଓ ଥି? ଓଲ୍ଡ ରେସିଓ ଥି ମାରସନ୍। ତ ରିଭ୍ୟାଲୁଏସନ ଆକାଉଣ୍ଟ କେନ୍ତା ବନାସନ୍? ଦେଖ, ବହୁତ ସିମ୍ପଲ ହେ, ବୁଝିହେଲା? 2 ମିନିଟ ଯେନ୍ ମ୍ୟାଗି ବନସି, ସେତାନୁ ବି ସିମ୍ପଲ ହେ। କେନ୍ତା ବନାସନ୍ ଦେଖ। ଯଦି କେନ୍ସି ବି ଏସେଟ ଡିକ୍ରିଜ ହେଲା, ଡିକ୍ରିଜ ହେଲା ମାନେ କାଣା? କମିଗଲା ତାର ଭ୍ୟାଲୁ, ବେଲେ କେନ୍ ଆଡ଼େ ଲେଖବ? ଡେବିଟ ସାଇଡ୍ ଆଡ଼େ। ଲାଇବିଲିଟି ଇନକ୍ରିଜ ହେଲେ କେନ୍ ଆଡ଼େ ଲେଖବ? କିଛି ପ୍ରୋଭିଜନ ରଖୁଛ, ପ୍ରୋଭିଜନଟା ବି ତ ଲାଇବିଲିଟି ହେ, ବଢ଼ଲେ କେନ୍ ସାଇଡ୍? ଅନରେକର୍ଡେଡ ଲାଇବିଲିଟି। ଅନରେକର୍ଡେଡ ଲାଇବିଲିଟି ମାନେ କେନ୍ ଲାଇବିଲିଟିକେ ତମେ ଭୁଲି ଗଲ, ରେକର୍ଡ ନି କରି, ଏଖେନ୍ ସୋର କରଲ, ବେଲେ କେନ୍ ସାଇଡ୍ ଲେଖବ? ଡେବିଟ ସାଇଡ୍ ଲେଖବ। କ୍ରେଡିଟ ସାଇଡ୍ ରେ କାଣା ଲେଖବ? ଯଦି ଏସେଟର ଭ୍ୟାଲୁ ବଢ଼ୁଛେ, କ୍ରେଡିଟ ସାଇଡ୍ ଲେଖବ। ଲାଇବିଲିଟି ଆଉ ପ୍ରୋଭିଜନ କମୁଛେ ବେଲେ କ୍ରେଡିଟ ସାଇଡ୍ ଲେଖବ। ଅନରେକର୍ଡେଡ ଏସେଟକେ କେନ୍ ସାଇଡ୍ ଲେଖବ? Credit side. ବୁଝଲ? ଦେଖ, ବୁଝଉଛେଁ, ଦେଖ। ଇନେ ଯେନ୍ 2015 ଥି 4 ଲାଖ ଟଙ୍କାର ଜମିନ ଥିଲା, କେତେ ଲାଖ ହେଲା? 12 ଲାଖ। 4 ଲାଖର ଜମିନ କେତେ ହେଲା? ବେଲେ ଜମିନର ଭ୍ୟାଲୁ କେତେ ଲାଖ ବଢ଼ଲା? ବେଲେ କେନ୍ ସାଇଡ୍ ରେକର୍ଡ କରବ? ଆର୍ ଦେଖ, କ୍ରେଡିଟ ସାଇଡ୍ 8 ଲାଖ। ଏସେଟ ବଢ଼ୁଛେ କି ନି ବଢ଼ୁଛେ? ତୀର ଚିହ୍ନ। ବେଲେ ଇନେ କେତେ ଲେଖଲି ମୁଇଁ? 8 ଲାଖ। ହେନ୍ତା, ଇ ଯେନ୍ ଲୋନ୍ ନେଇଥିଲେ 2 ଲାଖ, ସେଟା କେତେ ଲାଖ ହେଲା? କେତେ ଲାଖ ନ ବଢ଼ିଛେ? ବେଲେ ଲାଇବିଲିଟି ବଢ଼ଲେ କେନ୍ ସାଇଡ୍ ଲେଖମା? ତ ଇନେ 4 ଲାଖ ଟଙ୍କା ଲେଖବି ମୁଇଁ। 6 ଲାଖ ନି ମାରବ ବେ, କି 2 ଲାଖ ନି ମାରବ, ଗଞ୍ଜେଡ଼ି ସୁରେ ଯେତକି ବଢ଼ିଛେ ୟା ଫିର ଯେତକି କମିଛେ, ସେଟାକେ ରେକର୍ଡ କରାହେସି ରିଭ୍ୟାଲୁଏସନ ଥି। ଟୋଟାଲ ଭ୍ୟାଲୁ ରେକର୍ଡ ନି କରବ, ଇଟା ଧ୍ୟାନ ଦେବ। ଯେନ୍ତା କି ମନେ କର, ଇ ଗ୍ରାମ ଗୁଟେ ଇଏ ଘିନିଥିଲେ, ସୁନା ଢିଣେ ଘିନିଥିଲେ, ଭୁଲି ଯାଇଛନ୍। ହଁ, ସୁନା ବିସ୍କୁଟ ଗୁଟେ ଘିନିଥିଲେ, ବୁଝି ପାରଲ କି ନି ପାରଲ? ଆଉ ଲେକିନ୍ ପୁଆଲ ଗୁଟେ ଥି କୁକୁରା ଗୁଟେ ହଗି ଦେଇଥିଲା ଯେ ତୁପେଇ ଯାଇଛେ ସେ ସୁନାଟା, ଇଗୁରା ଫାର୍ମ ଥି। ବୋଇଲେ ସେ ସୁନା ବାହାରଲା 4 ଲାଖ ଟଙ୍କାର। ଏଟା ଅନରେକର୍ଡେଡ ସୁନା ଥିଲା କି ନି ଥିଲା? ଅନରେକର୍ଡେଡ ଏସେଟ୍ ବୋଇଲେ କେନେ ଲେଖବ? Credit side. ବୁଝଲ କି ନି ବୁଝଲ? ଇ ମାନକର ଦୁହି ଲୋକର ଇକ୍ୱେସନ କାଣା ହେବା? ଆଇଦର ପ୍ରଫିଟ ହେବା ନା ତ ଲସ୍ ହେବା। ଯେନ୍ତା କି ଇନେ ପ୍ରଫିଟ ହଉଛେ, ଦେଖ, 8 ଲାଖ ଟଙ୍କାର ଏସେଟ୍ ବଢିଛେ, 4 ଲାଖ ଟଙ୍କାର ସୁନା ଗୁହୁଁ, ସେ ସୁନା ଢିଣେ ମିଲିଛେ। ବୋଇଲେ କେତେ ଟଙ୍କା? 12 ଲାଖ ଟଙ୍କା। କ୍ରେଡିଟ ସାଇଡ୍ ରେ କେତେ ହଉଛେ? ଆର୍ ଡେବିଟ ସାଇଡ୍ ରେ? ବୋଇଲେ 12 ଲାଖ ନୁ 4 ଲାଖ ଗଲେ କେତେ ହେବା? 8 ଲାଖ ଟଙ୍କାର ପ୍ରଫିଟ ହେଇଛେ କି ନି ଇମାନକର ପାର୍ଟନରସିପ ଫାର୍ମ ଥି? ତ ଇ 8 ଲାଖ କେ କିଏ କିଏ ବାଣ୍ଟବେ? ABC, ଇନେ JBL, Jatin, ବିଶ୍ୱଜିତ ଆଉ ଲିପୁନ। କେତେ କେତେ ବାଣ୍ଟବେ? 8 ଲାଖ ଡିଭାଇଡେଡ ବାଇ 3 କରିଦେବ, ଯେତେ ହେବା ଦେଇଦେବ। ତ ଦେବି ରହ। ଆରେ, ଏ ଛାଡ଼, ହେଟା ନି ବାଣ୍ଟ। ତ ଇ ପ୍ରଫିଟ ହେଲେ କାଁ ହେବା? ଆକାଉଣ୍ଟଟା କାଁ ହେବା? କ୍ରେଡିଟ ହେବା କି ନି ହେ? ଆର୍ ଲସ୍ ହେଲେ ତାକର ଆକାଉଣ୍ଟ କାଁ ହେବା? ଡେବିଟ ହେବା। ତ ଇଟା ଥିଲା profit and loss adjustment account ୟା ଫିର୍ ରିଭ୍ୟାଲୁଏସନ ଆକାଉଣ୍ଟ। ନମ୍ବର ଗୁଟେ କର୍ମା ଏଥିର୍, 4 ନିହା ବଜେ, ଛୁଟି ନି ମିଲେ ଏଖେନ୍। କ୍ୱେଶ୍ଚନ ନମ୍ବର 20 ଦେଖ। X, Y partner ଅଛନ୍। ଏ ଧ୍ୟାନ ଦିଅ, X ଆଉ Y partner ଅଛନ୍ 6:7 ରେସିଓ ଥି। ହେଟା ଇମ୍ପୋର୍ଟାଣ୍ଟ ନୁହେ, ରିଭ୍ୟାଲୁଏସନ ଇମ୍ପୋର୍ଟାଣ୍ଟ ହେ। ଦେଖ, ତଲେ ଦେଇଛେ, ବିଲ୍ଡିଂ ବୁକ୍ ଭ୍ୟାଲୁ ଥିଲା 50,000, ବଢ଼ି କରି କେତେ ହେଇଛେ? କେତେ ହଜାର ବଢ଼ିଛେ? 5200। ଏସେଟ୍ ବଢ଼ଲେ କେନ୍ ଆଡ଼େ ଆଏସି? ବାଇ ବିଲ୍ଡିଂ ଲେଖବ। କେତେ ଟଙ୍କା? ବୁଝଲ କି ନି ବୁଝଲ ବୋ? କି ନି ବୁଝଲୁ? ବିଲ୍ଡିଂ 50,000 ଥିଲା, ଏଖେନ୍ ହେଇଛେ 55,200, 55,200, ମାନେ ବିଲ୍ଡିଂର ଭ୍ୟାଲୁ ବଢ଼ିଛେ କି ନି ବଢ଼ି? ଯେତେ ଟଙ୍କା ବଢ଼ିଛେ, କ୍ରେଡିଟ ସାଇଡ୍ ଲେଖବ, ରିଭ୍ୟାଲୁଏସନ ଥି ବତେଇଛେ ନା ଏଖେନ୍। ତାପରେ ମେସିନାରୀ ଅଛେ 25, ଆଉ ଏଖେନ୍ ହେଇଗଲା 22,400, ମାନେ କେତେ କମିଛେ? 2600 କମିଛେ। ତ କାଁ କରଲି? To machinery. ବୁଝଲ? ଏସେଟ୍ର ବଢ଼ଲେ ଇଆଡ଼େ ଲେଖବ, କମଲେ ଇଆଡ଼େ ଲେଖବ। ହେନ୍ତା ଲାଏବିଲିଟି ଉଲ୍ଟା ଏ, ଲାଏବିଲିଟି ବଢ଼ଲେ ଇଆଡ଼େ, କମଲେ ସିଆଡ଼େ। ତାରପରେ କ୍ରେଡିଟର 28,000 ଥିଲା, ଏଖେନ୍ ହେଇଛେ 29,300, ମାନେ ଉଧାରୀ ବଢ଼ିଛେ ଆମର, ଲାଏବିଲିଟି ବଢ଼ିଛେ। କେନେ ଲେଖମା? ଟୁ କ୍ରେଡିଟର। କେତେ ଟଙ୍କା ଲେଖମା? ଏତ୍କି ତ, 1300। ତାପରେ ଷ୍ଟକ୍ ଦେଇଛେ ଦେଖ, ଷ୍ଟକ୍ 29,000 ଥିଲା, 32,900 ଅଛେ, ମାନେ କେତେ ବଢ଼ିଛେ କି ନି ବଢ଼ି? ବାଇ ଷ୍ଟକ୍ କେତେ ଟଙ୍କା? କେତେ ଟଙ୍କାର ବଢ଼ିଛେ ବେ? 3900। ଆଉ କିଛି ନି ନ ରିଭ୍ୟାଲୁଏସନ ଥି, କମିଛେ ବଢ଼ିଛେ ଏଟାକେ ଲେଖବାର ଅଛେ। ଏସେଟ୍ ବଢ଼ଲେ ଇଆଡ଼େ ଲେଖବ, ଆଉ ଲାଏବିଲିଟି କମଲେ ଇଆଡ଼େ ଲେଖବ। ଏସେଟ୍ଟା କମିଯିବା ବେଲେ ଇଆଡ଼େ ଲେଖବ, ଲାଏବିଲିଟି ବଢ଼ଲେ ଇଆଡ଼େ ଲେଖବ। ହେତ୍କି ରେକର୍ଡ କରବାର ଅଛେ, ଆଉ କିଛି ନି ନ। ବ୍ୟାଲେନ୍ସିଂ କର ଦେଖ, ଡେବିଟ୍ ସାଇଡ୍ ଆଉ କ୍ରେଡିଟ୍ ସାଇଡ୍ ଯୁଡ଼, ଯୁଡ଼ ବେ। ଏଟା ହେବା 9100 କ୍ରେଡିଟ୍ ସାଇଡ୍, ଆଉ ଡେବିଟ୍ ସାଇଡ୍ କେତେ ହେବା? 3900। ବୋଇଲେ କେନ୍ ସାଇଡ୍ ବେଶୀ ଅଛେ? ମାନେ ପ୍ରଫିଟ୍ ହେଇଛେ। କେତେ ଟଙ୍କା ପ୍ରଫିଟ୍ ହେଇଛେ? ମାଇନସ୍ କରିଦଉଁ, ଇନୁ ଇଟା ମାଇନସ୍ କରିଦଉଁ, 5200। ବୋଇଲେ ଯେନ୍ଟା ବେଶୀ ଅଛେ ଇଆଡ଼େ ଲେଖବ 9100, 9000। କେତେ ପ୍ରଫିଟ୍ ହେଇଛେ? 5200। କେନ୍ ସାଇଡ୍ ଲେଖବ? ଇଆଡ଼େ। କାଏଁ ଲାଗି? ଇଟା କମ୍ ସାଇଡ୍ ଅଛେ। 5200 ଟୁ ପ୍ରଫିଟ୍ ଅନ୍ ରିଭ୍ୟାଲୁଏସନ୍। 5200 କେ କେ ନେବେ? X ଆଉ Y। କେନ୍ ରେସିଓ ଥି ନେବେ? ଓଲ୍ଡ ରେସିଓ ବତେଇଛେଁ ତ। ଓଲ୍ଡ ରେସିଓ କେତେ ଅଛେ? 6:7, ମାନେ 6 7 13। ଇ 5200ଟା 13 ଭାଗ କର୍ମା, ଆଉ 6 ଭାଗ ପ୍ରଫିଟ୍ X ନେବା ଆଉ 7 ଭାଗ, ତ 5200 ବାଇ 13 କେତେ ହେବା? 400। କେତେ ହେବା? 400 ଇଣ୍ଟୁ 6, 2400, 400 ଇଣ୍ଟୁ 7, 2800 ଇଏ ନେବା। ବୁଝଲ? ନାଇଁ ବୁଝଲ? ତ ଇଟା ଥିଲା ସବୁ ଜିନିଷ। କାଣା? ପାର୍ଟନରସିପର ଫଣ୍ଡାମେଣ୍ଟାଲ ପୁରା ସରଲା, କାଲ୍ ପଢ଼ମା ଲାଷ୍ଟ ୟୁନିଟ୍। କେନ୍ଟା ନି ବୁଝଲୁ କହ? 5200 କେନ୍ତା ହେଲା କହୁଛୁ? ଦେଖ, କ୍ରେଡିଟ୍ ସାଇଡ୍‌କେ ପ୍ଲସ୍ କରଲି। ଏଇଟା ବିଲ୍ଡିଂ କେତେ ଅଛେ? 50,000 ଅଛେ। ଆଉ ବଢ଼ିଛେ କେତେ? 55,200 ହେଇଯାଇଛେ। ବେଲେ କେତେ ବଢ଼ିଛେ? 5200। ବେଲେ ଇନେ 5200 ଲେଖଲି। ହେନ୍ତା ଷ୍ଟକ୍ ଦେଖ, ଷ୍ଟକ୍ ଲାଷ୍ଟ ଅଛେ, ଅଛେ କି ନ? 29,000 ଅଛେ। ବଢ଼ି କରି କେତେ ହେଇଛେ? 32,000। ବେଲେ କେତେ ବଢ଼ିଛେ? 3900। ଏନ୍ତା ଲେଖଲି, ଯେନ୍ ବଢ଼ୁଛେ ଆମାଉଣ୍ଟକେ ଇନେ ଲେଖୁଛେ। ଏସେଟ୍ ଯେନ୍ ବଢ଼ୁଛେ ତାର ଆମାଉଣ୍ଟ ଇନେ ଲେଖୁଛେ। ବୁଝି ହେଲା କି ନି ହେଲା? ତ ଇଟା ଥିଲା କାଣା? ସବୁ 1, 2, 3 ପାର୍ଟନରସିପର। କାଲ୍ ପଢ଼ମା ତମକେ ନ୍ୟୁ ପ୍ରଫିଟ୍ ସେୟାରିଂ ରେସିଓ କେନ୍ତା କ୍ୟାଲକୁଲେସନ୍ କରସନ୍ ଆଉ ସାକ୍ରିଫାଇସିଂ ରେସିଓ କେନ୍ତା କ୍ୟାଲକୁଲେସନ୍ କରସନ୍, ହେଟା ବତାବି। ଆଉ ଷ୍ଟେପ୍ ୱାଇଜ୍ କେନ୍ତା ପାର୍ଟନରସିପ୍ କର୍ମା ସେଟା ବତାବି। ଯାହା ଯାହା ପଢ଼େଇଛେଁ, ନୋଟ୍ସ ଥି ଯାହା ଯାହା ଲେଖିଛେଁ, ଟିକେ ଭଲସେ ଦେଖିଥିବ। କାଲ୍ ଷ୍ଟାର୍ଟ କର୍ମା ପାର୍ଟନରସିପ୍। 2 ଦିନ ପଢ଼ମା, 2 ଦିନ, 2ନୁ 3 ଦିନ। ଇ ହପ୍ତା ଥି ପାର୍ଟନରସିପ୍ ସାରିଦେମା। ବୁଝି ହେଲା? ବେଲେ ଆମର୍ କୋର୍ସ ସରଲା। ବୁଝି ହେଲା?